ଆଁ? କାଁ କରୁଛ? ଆସ ଜଲଦି। ଖୁରି ଗିନା ମାଜୁଛେଁ। ବାପରେ, ଏତେ ବେଜା ମାଜୁଛ ଯେ ମାଜୁଛ ନା କାଇଁ ଗୋ? ଏ ବା ଗଧ ଘୁସୁରା ଲେକେନ୍ ତ ଖାଇଛ। ନାଇଁ ହେବା ହେନ୍ତା? ଯେ ଆସ ଜଲଦି। ହଁ, ହଁ, ଯାଉଛେଁ ରହ। ମାଇଝିଟେ ବିହା ହେଇଛେ ଯେ ରେ ବୁଆରେ, ନାକେ ପୁଲିସ ହେଇଛେ, ସବୁ ତାର ସକଲ କାମ ଏ ଲୋକକେ କରବାର୍ କେ ପଡୁଛେ। ସେ ଖାଇବା ଯେ ଖୁରି ଗିନା ଭି ମାଜ, ସବୁ କର। ଛାଡ଼, ଛାଡ଼, ଛାଡ଼। ତୁମେ ବାହାରଲ ନ? କି ବୁଆ? ତୁମେ ନାଇଁ ବାହାର ଯେ? ମୁଇଁ ବି ବାହାରଲି ନ, ଖାଲି ନା କାଁ ସବୁ ପିନ୍ଧି ପୁନ୍ଧା କରି ଅଛେଁ, ଖାଲି ଲୁଙ୍ଗିଟା ନାଇଁ କାଁ ବଦଲେଇ କରି ଖାଲି ପେଣ୍ଟଟା ପିନ୍ଧବାର୍ ଅଛି। ଛି, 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 ଦେଖ ତ, ଏତ୍କି ଟାଇମ୍ ମୋର୍ ଲସ୍ ହେଲାନ। ତୁମେ ତ ଖାଇଥିଲ, କାଣା ମୁଇଁ ଖାଇଥିଲି ଭେଲ୍? ହଁ, ତୁମେ ଭୁକେ ରହିଛ କେନି? କାଁ ହେଲା ଯେ ବିହା ହେଲି ଯେ କିଏ ଜାନିଛେ ରେ ମା। ହଟ୍। କାଣା କଲ ଇଟା? କାଣା କରତି? ସେଲୁଟ୍ ମାରଲି। ଯେ ଶୁନ, ଘରେ ଆମେ ହଜବେଣ୍ଡ ୱାଇଫ, ଆର୍ ଥାନାଥି ଆମେ ଜୁନିୟର ସିନିୟର, ବୁଝଲ? ତ ହେନ ମତେ ସେଲ୍ୟୁଟ ମାରତ ଯେ ସମସ୍ତେ ଦେଖତେ, ବେଲେ ମୋର୍ ବି ଛାତି ଟିକେ ଗର୍ବଥି ଫୁଲି ଯାଏତା, ବୁଝଲ? ଇନ ଗୁଟେ ଦେଖେଇ ହଉଛନ୍। ତୁମେ ଯଦି ମତେ ସତେ ହଜବେଣ୍ଡ ଲେକେନ୍ ଭାବତ ବେଲେ, ତୁମେ ଥାନା ନ ବି ମତେ ହଜବେଣ୍ଡ ଲେକେନ୍ ଭାବତ, ବୁଝଲ? କେନ ତମକୁ ସେଲୁଟ୍ ନାଇଁ ମାରେ କହ ତ? ମୋର୍ ସେଲୁଟ୍ ମାରି ମାରି ଅଭ୍ୟାସ ହେଇଗଲାନ, ବୁଝଲ? ଆର୍ ଘରେ ଯେନ୍ ମତେ ହଜବେଣ୍ଡ ଲେକେନ୍ ଭାବସ, କାଣା କହେମି କହ? ସେ କୁକୁର୍ ଲେକେନ୍ ଖଟସି ମୁଇଁ ତ ସବୁ। ଇନୁ ବି ସେ ଜୁନିୟର ସିନିୟର ଲେକେନ୍ ମତେ କରସ। ଇଟା କାଣା? ଇଟା ତୁମର ସେ ଫାଇଲ ଧରିଛେଁ। ଫାଇଲ ନାଇଁ କହବାର୍, ତୁମର ନଖ ଦେଖୁଛେଁ, ନଖ ପାଲିସ୍ କାଜେ ମାଖିଛ? ଇ ନଖ ପାଲିସ୍? ତୁମେ କେନ୍ତା ମ୍ୟାଡମ୍ ଭୁଲି ଯାଏସ? ନାଇଁ, ନାଇଁ ମିଲି। ପୂଜାରୀ ଫେନ୍ସି ଷ୍ଟୋର ମାନେସର୍ କେ ଯେନ୍ ଗଲା, ତୁମେ କାଁ ବଏଲ? ନଖ ପାଲିସ୍ଟା ଭଲ୍ ଲାଗୁଛେ, ଟିକେ ତୁମର ହାତେ ଆନ, ରେତି ଦେଖମା ବଏଲ। ରେତି ରେତି ପୁରା ନଖ କେ ପୁରା କଲିଆ କରିଦେଲ ମତେ। ଯେ ହେଟା ଥିନର୍ ଥି ସଫା କରସନ୍ ଯାଏସନ୍, କାଁ ବଲବେ ଲୋକ୍ ଦେଖଲେ କହ ତ? ଲୋକ୍ କାଁ ବଲତେ? ଅତିରୁ ଅତି କହେଲେ ମାଇକୁତନିଟେ ବଲବେ, ଆର୍ କାଣା କହେବେ ବାଲ୍? ହେଲା, ହେଲା, ଚଲ ଗାଡ଼ି ଚଲ। ଚାବି ଦିଅ। ଯେ ଇଟା କାହାର ଜୁତା ପିନ୍ଧିଛ ଇଟା? ଇଟା ତୁମରଟା ଏ। କାଣା ମୋରଟା ପିନ୍ଧିଛ? ତୁମେ ତ ମୋରଟା ପିନ୍ଧିଛ। ଓ, ହେତିର୍ ଲାଗି ଇଟା ଅସ୍କଟିଆ ଦିଶୁଛେ, ମୁଇଁ ଯେ ପଲିସ୍ ଫଲିସ୍ କରି କରି ରଖିଥିସି ମୋରଟାକେ। ମୋରଟା ମୁଇଁ ପଲିସ୍ କରିଥିଲି, ତୁମେ ମୋରଟା ପିନ୍ଧି ଦେଇଛ, ବୁଝଲ? ବେଲେ ମୋରଟା ନାଇଁ ଥେ ବେଲେ ତୁମରଟା ପିନ୍ଧଲି ମୁଇଁ। ଇ ଡ୍ୟୁଟି ଗଲା ବେଲେ କାଣା କଚର ହଉଥିତ ଦି ଜଣ ଯାକ? ହେଁ? ଯେବେ ଦେଖ ତୁମର ତ କେବେ ଶାନ୍ତିରେ ଦି ଜଣ ନାଇଁ ଯାଅ। ଜାଣା ଗୁଟେ ହଉଥିବା ତୁମର ତାମାନେ। ବୁଝଲ ସାର୍ ବାପା, ଇ କନେଷ୍ଟବଲ ହେଇକରି ନାଇଁ କେଁ ମୋର୍ ବହୁତ ବଡ଼ ଭୁଲ୍ ହେଇଯାଇଛେ। ହଁ, ତତେ କିଏ ନାଇଁ ପଢ଼ବା ହେଲା? ହେଁ? ଠିକ୍ ହେଲେ ପଢ଼ା ସମୟରେ ତ ତୁଇ ଗଲୁ ଏକଦମ ସେ ଆଇଏଲଏସ୍ କେ ଦେଖି ଗଲୁ ସିନେମା, ପଢ଼ିଆ ପଢ଼ିଆ ବୋଇଲେ ଶୁନଲୁ ନାଇଁ। ଆର୍ ସେ ପାଠ ପଢ଼ଲା, ଉପରକେ ଗଲା, ଏଛିନି ତୁଇ ଖିସେ ହେଲେ ହେବା? ଯା, ତାର୍ ତଲେ କାମ କରବୁ ଯା। ମୁଇଁ କାଣା ଖିସେ ହେଲି? ଆଉ ପୁରା ସେ ଯାହା ଅର୍ଡର ଦଉଛେ ତୁଇ ମାନ। ମାନମି ତ, ଖାଲି ଏତ୍କି ଯେ ନାଇଁ କେଁ ଯେନ୍ ଇନସଲ୍ଟ ଟିକେ ଫିଲ୍ ହେସି ହେଟା ଖାଲି, ନାହେଲେ ତ ସବୁ ପଇସା ତ ଘରକେ ଆଉଛେ, ଥୁଡେ ବାହାର ଆଡେ ଯାଉଛେ ବେ। ହଁ, ହେଇ ଚିନ୍ତାଧାରା ଲାଗି ତ ଉପରକେ ଯାଇ ନାଇଁ ପାରବାର୍। ପଇସାକେ ଖାଲି ଗଣୁଛୁ ତୁଇ। ପଇସା ସାଙ୍ଗେ ଟିକେ ଇଜ୍ଜତ ବି ଦରକାର ବୋ। ନିଜର ମାଇକିନାର ଅର୍ଡର ମାନୁଥିବ ଯାଇକରି ଗୁଟେ ଅଫିସ ଥିବ। ଷ୍ଟାଫ ମାନେ ଟିକେ ଭିତରେ ଭିତରେ କାଣା କହୁଥିବେ ନାଇଁ ଜାନି ପାରବାର୍ ତୁଇ। ଯେ ଇ ମାଇଝି, ନା, ଇ ମ୍ୟାଡମ ତ ମତେ ଟିକେ ଇଜ୍ଜତ ଦେବାର କଥା ନା ବାପା। ସେନ ବି ମତେ ଥାନାନୁ ନାଇଁ କାଏଁ ସେ, ମାନେ ସେ କୁକୁର ଲେଖେନ୍ କରସନ୍। ନିଜର ଘଏତା ଲେଖେନ୍ କାଏଁ ଯେ ନାଇଁ ଭାବନ୍? ଯେନ୍ ଜାଗାରେ ଇଜ୍ଜତ ଦେବାର କଥା ମୁଇଁ ଦେସି ବାପା, ହେଲା? ଆର୍ ଯେନ୍ ଜାଗାରେ ମୋର୍ ଡ୍ୟୁଟି ଉପରେ ଆଏ କିନି ମୁଇଁ ଅର୍ଡର ଦେସି। ତୋର ଭୁଲ ନାଇଁ ନ ମା। ଇ ଯଦି ମୋର୍ କଥା ଟିକେ ବି ମାନିଥିତା, ଦେଖ, ମୁଇଁ କମ୍ ସେ କମ୍ ଉକିଲଟେ ହେଲି। ହେଁ? ଉକିଲଟେ ହେଲି କିନି? ଇ କମ୍ ସେ କମ୍ ଉକିଲଟେ ହେଇପାରିଥିତା କିନି? ಯಾନି କନେଷ୍ଟବଲଟେ ଯେନ୍ ହେଇଛେ, ତୋର ପଛେ ପଛେ ଯାଉଛେ, ଏଟା ମତେ ବି ଭଲ୍ ନାଇଁ ଲାଗ୍ବାର୍। ହେଲେ କାଁ କର୍ମା? ଯେତ୍କି ବିଦ୍ୟା, ସେତ୍କି କେନ ତାମାନେ ଆଦାୟ କର୍ମା ଆମେ। ଆରେ ପସ୍ତେଇ ହେଲେ ହେବା? କାଁ କର୍ମା ବାପା, ଯେତେ ମାଟବୁ ମାଟ, ମୁଇଁ ସେଇ ଦରପୁଡ଼ା କାଠ। ହଁ। ଏ, ଦରପୁଡ଼ା କାଠ, ପଛଆଡ଼େ ବସ। ଚାବି କାଇଛେ ଆନିଛ? ତୁମେ ଧରିଛ? ହଁ, ଧର। ଇଟା ଧର। ବାପା। ହଁ। ଆମେ ଆସୁଁ। ହଁ, ଦେଖ, ବାଟେ କେଚର କେଚର ନାଇଁ, ଯେନ୍ତା ଗୁଟେ ଷ୍ଟାଫ ଲେଖା ଯାଏସନ୍ ହେନ୍ତା ଯିବ, ବୁଝଲ କି ନି? ଏ ମା, ଦେଖ, ଏନ୍ତା ସେ ଡ୍ୟୁଟି କରବ ଯାଇକରି ନା, ମୋର୍ ନାଁ କିଛି ବଦନାମ ନାଇଁ ହେବାର କଥା, ପୁରା ନାଁ ରଖିଥିବୁ, ହେଁ? ହଁ, ଠିକ୍ ଅଛି। ହଁ। ଡେଲି ପିଇ ପିଇ ଆସିକରି ମତେ ପିଟୁଥିଲ ନାଇଁ କେଁ, ହେଁ? ପୋଲିସ ନେ ମୁଇଁ କମ୍ପ୍ଲେନ କରିଛେଁ, ଯିନ ନ ଦେଖବ, ପାନି ପାଇବ। ଡାକ୍ ନ ତୋର କେନ୍ ପୁଲିସ ଡାକବୁ ଯେ, ପୁଲିସ କାଣା ଆର୍ମି କେ ଡାକ୍। ଆରେ କେତେ ଥର ତୁଇ ପୁଲିସ କେ ଡାକିଛୁ, କେନ୍ତା ପୁଲିସ ଆଏସି ଆଉ କେନ୍ତା ସମାଧାନ କରସି ମୁଇଁ ନାଇଁ ଜାନି। କରବା। ଡାକ୍ ନ। ଏଥର ଦେଖବ। କାଣା କହୁଛୁ ରେ, ଏଁ? ଯେନ୍ ଖାଇ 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 ନା କେଁ ହାତୀ ଲେଖା ହେଇଛୁ, ପୁରା ପିଟି ପିଟି ତୋର ଛାଲ୍ ଛଡ଼େଇ ଦେମି, ବୁଝଲୁ? ହଁ, ପିଟି ପିଟି କରି ଛାଲ୍ ଛଡ଼େଇ ଦେବ ମୋର୍। କାଁ ଛାଲ୍ ଛଡ଼ାବ ଗୋ? ପିଟି ପିଟି କରି ତ ମୋର୍ ସବୁ ଚୁଡ଼ିକେ ଭଙ୍ଗେଇ ଦେଲନ। ଆଉ ଦୁଇଟା ନ ଅଛେ, ଇଟା ବି ଭଙ୍ଗେଇ ଦିଅ, ପଟ୍ କରି ମରିଯିବ ତମେ। କାଁ ବଏଲୁ ରେ? ମତେ ମରବାର କଥା କହୁଛୁ ତୁଇ? ମତେ ମରବାର କଥା କହୁଛୁ? ତତେ ଆଜକା ପିଟି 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 ତତେ ମାରମି ଆଜକା ମୁଇଁ, ଦେଖମି। ହଁ, ମାର ତ ଦେଖସି, ମାର। କାଣା ଗୋ, ଦୁହି ଲୁକ ଖାଲି ଝଗଡ଼ା ଲାଗୁଛ ଯେ? ପଡ଼ା ପାତ୍କେ ଶୁନଲେ କାଁ ବଲବେ? କାଁ ବଲବେ? ଯାଣା ବଲବାର କଥା ବଲବେ ନ। କାଁ କରବୁ ଆଉ? ତୋର ବୁଆକେ ନାଇଁ ଦେଖବା, ଡେଲି ଡେଲି ମତେ ପିଟୁଛେ ଯେ। ଘରେ ଗୁଟେ ଜୁଆନ ଝିଟେ ଅଛେ, କେନ୍ତା କରି ଭଲସେ ରହେସି, ଶାନ୍ତି ସେ ରହେସି ବୋଲିକରି ନାଇଁ। ହେ କଥା ତୁଇ ବୁଝୁଛୁ କେଁ? ହେ କଥା ତୁଇ ବୁଝୁଛୁ? ମୁଇଁ ତ ମୋର୍ ହିସାବେ କମଉଛେଁ, କୁଠଉଛେଁ, ମଦ ଟିକେ ପିଇକିରି ଆଉଛେଁ। ତୁଇ କାଁ କରି କଚର କଚର ସବୁବେଲେ କରୁଛୁ? କାଏଁ ଯେ କଚର କଚର ନାଇଁ କରମି? ତମର ଲାଗି ବୋଲିକରି ପିଇ ପିଇ କରି ଆସୁଛ ବୋଲିକରି ପରା ତାର ରିସ୍ତା ନାଇଁ ଆଇବାର, ହେଟା ବୁଝି ନାଇଁ ପାରବାର କେଁ ତମେ? ଜୁଆନ ଝି ଗୁଟେ ଅଛେ ବୋଲିକରି। ବଡ଼ା ଜୁଆନ ଝି, ତୋର ଜୁଆନ ଝିକେ ଧରିକିରି ତୋର ମା ଘରକେ ପଲା। ହେଲେ ତୁଇ ତାକେ ବିହା କରବୁ, ଚୁରା କରବୁ, ସବୁ କରବୁ ତୁଇ। ଏ! ଆଜ୍ଞା ଜୁହାର। ମ୍ୟାଡ଼ାମ ଜୁହାର। ଜୁହାର, ଜୁହାର। ହଁ। କାଣା ଚାଲିଛେ ଇଟା? ନାଇଁ ଦେଖି ପାରବାର କେଁ? ଝଗଡ଼ା ଲାଗୁଛନ୍ ପରେ ଆମର୍ ଲେଖେନ୍। ଚୁପ୍ ରହ। ଆଜ୍ଞା, ଦେଖ ତ, ମୋର୍ ଘରଟା ମତେ ଡେଲି ପିଟି, ପିଟି, ପିଟି ପୁରା ଶୁଖେଇ ଦେଲାନ ଯେ ପୁରା ଶୁଖି ଗଲିନ ମୁଇଁ। ଆଁ? ହଁ। ଏ ବୁଆ ଗୋ, ଇ ତ ଗୁଟେ ହାତୀ ଲେଖେନ୍ ଦିଶୁଛେ, ସେଥି ଫେରି ଶୁଖି ଗଲିନ ବୋଲୁଛେ। ଏ, ହରେ ମା, ତୋର୍ ବାପା ତୋର୍